ଏ ଭାଇ। ହଁ। ଇ ମେଲୋଡି କେନ୍ଟା ଆନମୁ ବୋଲଛେ? ଇ ବାସା ମେଲୋଡି କେ ଆନମୁ ନା ଆଡ଼େ। ଆରେ ମେଲଛା ମୁଲଛି ଛିଡ଼ି ଯିମୁ କାଲକେ ସକାଲେ, ଜାନଲୁ। ଇ ବିଆ କାର୍ଡ ମାନେ ଛପି ଛୁପା ଦେ ନା। ତୁଇ ତ ଜାନଛୁ ନା, ତୁଇ କାଣା କହିବି ତା ବିଆ। ସବୁ ଆମର ଘରର କାମ ଧାମ ସବୁ ଟିକେ ତୁଇ ବୁଝବାକେ ପଡବା ନା, ଜାନଲୁ। ଏ ଭାଇ, ହେତକି ସରଦା ନେଇ ହୋ ଆଡ଼େ। ତୋକେ ଖାଲି ହେ ଟୁକିଲ ଇନଷ୍ଟାଗ୍ରାମ ନେ ଫଲୋ ବ୍ୟାକ୍ ଦେଇଛେ। ନେଇ ଜଲ୍ ନୁ ଆଡ଼େ ଭି, ଇନଷ୍ଟାଗ୍ରାମ ନେ ଫଲୋ ବ୍ୟାକ୍ ଦେଲା ଯେ କେଁ ହେଲା? ଏବେ ତ ସେଟିଂ ହେବା, ତାପରେ ତ ମୁଇଁ ବିଆ ହେବି ନା ତାକେ। ଏତକି ପୁନ ଜଲୁଛୁ ଯେ ଦେଖିନି। ବିଆ ତୁଇ ଗୋଟେ ବୁଝବୁ ବୋଲକେ, ତୁଇ ଗୋଟେ ସବୁବେଳେ ତ ସଙ୍ଗେ ଥିବୁ ତ କହୁଛେଁ। ହଁ, ହଁ, ହଁ। ସବୁ ସକାଲେ କଥା ହେମୁ ଆଡ଼େ, ଯା। ଯା, ଶୋଇ ଯା। ସକାଲେ କଥା ହେମୁ, ହଁ, ହଁ। ହଁ, ହଁ, କାଲକେ ସକାଲେ ଭେଟମା ତାହେଲେ। ହଁ। ଆହୋ, ଇନଷ୍ଟାଗ୍ରାମ ନେ ଟୁକୁରି ଗୋଟେ ଫଲୋ ବ୍ୟାକ୍ ଦେଲା କି ନି ସେ ବିହା ହେବା ସପନ ଦେଖି ଦଉଛେ ନା। ବୁଆରେ ପ୍ରେମ ପାଗଲ, ଶଲା ରସିଆ ଗୁଟେ।